ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଆଜ୍ ହଉଛେ 22 ତାରିଖ, ଆଉ 22 ତାରିଖର ଭିଡିଓ ଏ। ତ ଆମର୍ କ୍ରିଷ୍ଣାର ଜନମଦିନ ପାଲନ କରୁଛୁଁ। ତ ଏଇଟା ଆମର୍ ଜ୍ୟୋତ୍ସ୍ନା ଆଉ ତାକର୍ ଭାଞ୍ଜି ଆଉ ମୋର୍ ଜୁଏଁ ଆସିଥିଲେ, ଆଉ ଏଇଟା ଡାକିଥିଲା କ୍ରିଷ୍ଣା। ତ ମୋର୍ କ୍ରିଷ୍ଣାକେ ଆଶୀର୍ବାଦ କରୁନ୍, ତାର୍ ବରଷ ସାରା ହସି ଖୁସି ଥି ଯାଉ ଆଉ ଭଲ୍ ସେ ପାଠ୍ ପଢ଼ୁ, ଭଲ୍ ତାର୍ ଗୁଡ଼େ ତାପନେ ଠିଆ ହଉ, କିଛି ଗୁଟେ କରୁ। ତ ମୋର୍ କ୍ରିଷ୍ଣାକେ ସମସ୍ତେ ଆଶୀର୍ବାଦ କର। ସ୍ମାଇଲ୍ କର ଟିକେ। Happy birthday to you. Happy birthday to you. Happy birthday, Krishna ବିଟିଆ। ଆଉ କିନି ଏଟା କେକ୍ ଆନିଥିଲା ଆଉ ଆମର୍ ପରାନୁ ଏଟା ଡାକିଥିଲା ଛୁଆମାନଙ୍କୁ। ଆଉ ଏଟା ମୋର୍ ଝିଆରୀ ଜ୍ୟୋତ୍ସ୍ନା ଆଗନୁ ଆସିଥିଲେ ରଥ୍ ଦେଖବାର୍ ଲାଗି। ଆଉ ଆମର୍ ଜୁଏଁ ଆଉ ସେ ମୋର୍ ନାତେନ୍‌ଟା ଆସିଥିଲେ ବେଲେ ଏନ୍ତା ଗହଲ୍ ଗହଲ୍ ଲାଗ୍ସି ଘରେ। ଆଉ ଆଗୁ ତ କେତେ ପୁରା ଭଲ୍ ଲାଗେ, ଆଉ ଇହାଦେ ଟିକେ ପୁରା ଖାଲି ଖାଲି ଲାଗ୍ସି ଘରଟା। ଆଉ ଏଟା ସମକୁ କେକ୍ ମାନେ କାଟିକରି ମୁଇଁ କାଟି ନଉଛେଁ। ବେଲେ କ୍ରିଷ୍ଣା ଏଟା ସମକୁ ଖୁଅଉଛେ କେକ୍। ତ ଭିଡିଓରେ କଣ୍ଟିନ୍ୟୁ ଥାଉନ୍। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍‌ଟା ନାଇଁ ଭୁଲବେ। ଆଉ ବେଶୀ ଆମେ ଆଡ଼ମ୍ବର ନାଇଁ କରିନ, ଏନ୍ତା ସୋଚ୍ କେକ୍ ଗୁଟେ ଆନଲା ଆଉ ଏଟା କାଟିଛେ ଆଉ ଏନ୍ତା କରି ପାଲନ କରୁଛୁଁ। ଆଉ ଏଟା ମୋର୍ ଝିଆରୀ ଆନଟା ଗୁଟେ ସପନା। ଆଉ କେକ୍ ମାନେ ଖୁଆଖୁଇ ହେଲେ, ଫଟୋ ଫୁଟା ସବୁ ହେଇଛନ୍, ତ ଭଲ୍ ଲାଗ୍ସି। ଆଉ ଆମର୍ କ୍ରିଷ୍ଣାର ସାଙ୍ଗମାନେ କିନି ନାଇନ ଇହାଦେ, ପଢୁଛନ୍ ବାହାରେ, ନାଇହେଲେ ଏଟା ଆମର୍ ବାବୁ। ଆଉ ଇ କିନି ଅଣ୍ଡାର କେକ୍ ନାଇଁ ଖାଏ ବେଲେ ନାଇଁ ଯାଏଁ ବୋଲୁଥିଲା, ତ ଏଟା ଫିର୍ ଗଲା ଆଉ ତାର୍ ନାନୀ ସାଙ୍ଗେ ଫଟୋ ହେଲା। ମୋର୍ ଦୁହି ଛୁଆ ମୋର୍ ଜୀବନ୍ ଆନ୍, ତାକର୍ ଖୁସିନୁ ମୋର୍ ଖୁସି ଏ, ତାକର୍ ମୁହେଁ ହସି ଟିକେ ଦେଖବାର୍ ଲାଗି ମୋର୍ ଦୁନିଆ ଏ। ଆଉ ଏଟା କିନି ମଝିଆ ନାନୀ ଆନ୍। ଆଉ ବଡ଼୍ ନାନୀ ଘରେ ତ ପାଇକମାଲନୁ ରହେସନ୍। ଆଗରୁ ସଭେ ଠାନେ ଯୋଉ ଥିଲୁ ବେଲେ ପୁରା କେତେ ଭଲ୍ ଲାଗେ। ଆଉ ସେମାନେ ତ ପାଇକମାଲନୁ ରହେସନ୍, ଇହାଦେ ଘରେ ନାଇଁ ରହେବାର୍। ଆମେ ଦୁଇ ଘର୍ ନ ରହୁଛୁଁ ଆମେ। ଆଉ ଆମର୍ କ୍ରିଷ୍ଣାର୍ ସାଙ୍ଗ ପୂଜା। ଯା, ଯା। ସଭେ ଯା। ହେନ୍ତା କେଁ? ଏ ଟିନା ଯା। ଏ ରାହୁଲ ଯା। ଟିନା ଯା। ରାହୁଲକେ ଖୁଏଇନେ ଟିକେ। ଟିନାକେ ରାହୁଲକେ ଦେ। ଆରେ, ହେଟା ବହୁତ କାମ। ଆରେ, ହେଟା ବହୁତ, ସେଟା ଝଞ୍ଝଟ ଅଛେ, ଆର୍ ନାଇଁ ବଜେ ହେଟା। ଦେଖିବେ, ମଜା ନେବେ। ଆଉ ଏଇଟା ମୋର୍ ଝି ଜୁଏଁ, ଆମର୍ ଜ୍ୟୋତ୍ସ୍ନା ଆଉ ମୋର୍ ଜୁଏଁ ଆଉ କ୍ରିଷ୍ଣା ଏଇଟା ଫଟୋ ହଉଛନ୍ ତିନିଟା ମିଶିକରି। ଆଉ ଏଇଟା କିନି ଆମେ ଖୁରିଗନା ମାରସୁଁ, ଏଇଟା ଧସ୍କି ଯାଇଥିଲା। ଆଉ ଏଇଟା କି ଆଉ ଗୁଟେ ଦିନର ଭିଡିଓ ଏ, ତ ଏଥି ଏଡ୍ କରିଛେଁ। ଆଉ ଏନୁ ଖୁରିଗନା ମାରସୁଁ ବେଲେ ଏନ୍ତା ମେଲା ହେଇଛେ, ଆଉ କାନ୍ଥି ମାନେ ବି ଧସ୍କି ଯାଇଛେ, ହେଥିର୍ ଲାଗି ଏଇଟା କିନି ଗଛ୍ ଖୁଟ୍ ବାଉଁଶ୍ ସବୁ ଲାଗଲା ବେଲେ ଏଇଟା ଛେ ବୋଇଲି। ଆଉ ବର୍ଷା ମାସ୍ ଆସୁଛେ, ଏନୁ ଲାଇନ୍ ବି ଅଛେ କିନି, ହେଲେ ଏନ୍ତା ପାଏନ୍ ଗଲେ କାନ୍ଥିରେ ବି କରେଣ୍ଟ ଆଏସି, ତ ଆଉ ଛେ ନେଲେ ବି ଭଲ୍ ଏ। ଆଉ ଏଇଟା ସବୁ କାଟ୍ଲେ, ଆଉ ବାରି ଗଛ୍ କାଟ୍ଲେ, ବାଉଁଶ୍ କାଟ୍ଲେ, ଆଉ ଘର୍ ଗୁଟେ ଭାଙ୍ଗବାର୍ଟା 5 ମିନିଟ୍ ଲାଗ୍ସି, ହେଲେ ଗୁଟେ ଘର୍ଟେ କିନି ଗଢ଼ବାର୍ଟା ବହୁତ୍ ବେଲ୍ ଏ। ତ ଏଇଟା କରୁଛନ୍ ହେନ୍ତା। ପହେଲା ଏନ୍ତା ଗଛ୍ ବି ଲାଗଲା, ବାଉଁଶ୍ ମାନେ ଲାଗଲା, ଏଇଟା ସବୁ ଆମର୍ ବାବୁ ବି କରି ଲାଗୁଛେ। ଆଉ ଏଇଟା ମେନ୍ ଗଛ୍ଟା କିନି ସେ ମଝିଆ କାକା ଘରନୁ ହେଟା ମାଗି ଆନଲା ବାବୁ। ତ ଆମର୍ଟା କଞ୍ଚା ଗଛ୍ କାଟ୍ଲା ହେଇଥିଲା କିନି, ବେଲେ କଞ୍ଚା ଗଛ୍ ଟିକେ ନାଇଁ ବନେ ବୋଇଲେ, ବେଲେ ହେଟା ମାଗି ଆନଲା। ତ ମାଗି ମୁଗା କରି ଘରଟା କମ୍ପ୍ଲିଟ୍ ହେଇଗଲା। ଆଉ ଇହାଦେ ନିଧ ଗେନ ଝଡ଼ି ବର୍ଷା କେ। ଆଉ ଇ ଜିନିଷ୍ ମାନେ ଯଦି ବର୍ଷା ଆଗରୁ ନାଇଁ କରବ ବେଲେ ଅସୁବିଧା ତ ଇ ଲୋକକୁ ଭୋଗବାର୍କେ ପଡ଼୍ସି ନା। ବେଲେ ଏଇଟା ମୁଇଁ ବଡ଼ା ତରସରେ ଏଇଟା ମାନଙ୍କୁ ଆମର୍ ଘର୍ ବି ଛିଆଲି ଆଉ ବଡ଼ା ତରସରେ ମିଲଲି, ବହୁତ ଲୋକକୁ କହି ଦେଖିଲି, ହେଲେ କିହେ ନାଇଁ କରିନୁଥେ। ଆଉ ଏଇଟା କେନ୍ତା କରି ମିଲଲି କରି ବୋଇଲି ହେଥିର୍ ଲାଗି। ତ ଏଇଟା ସବୁ ବାଉଁଶ୍ କାଟି କରି ବାରି ଏଇଟା ସବୁ ଟିକେ ବେଲ୍ ଲାଗଲା। ଆଉ ଘର୍ ଗୁଟେ ବନାବାର୍ଟା ତ ସହଜ୍ କଥା ନୁହେଁ, ସେ ଖପର୍ ହଉ କି ସ୍ଲାବ୍ ହଉ, ତ ଭାଙ୍ଗି ନେବାର୍ଟା ଘାଏକେ ଭାଙ୍ଗି ନେବ, ହେଲେ ଗଢ଼ବାର୍ଟା ବହୁତ୍ ବେଲ୍ ଲାଗ୍ସି। ଆଉ ଏଇଟା ବାଉଁଶ୍ ମାନେ ଉପରେ ଏଇଟା କିନି ଖିଲା ଦେଇକରି ପିଟୁଛନ୍, ତାର୍ ପରେ ଯାଇ ଖପର୍ ଛିଆବେ। ଆଉ ପାଏନ୍ ବି ଗୁର୍ଦୁଟେ ବର୍ଷିଲା, ଏଇଟା ଠିକ୍ ଛିଉଥାନ୍ ଖପର୍ ବେଲ୍କେ ପାଏନ୍ ବି ବହୁତ୍ଟେ ବର୍ଷିଲା। ଆଉ ଦେଖୁନ୍, ଏଇଟା କମ୍ପ୍ଲିଟ୍ ହେଇଗଲା ଘର୍। ଏଟା ଖପର୍ ବି ଛେଇ ନେଲେ ସବୁଆଡ଼େ। ଆଉ ଇହାଦେ ପୁରା ବଢ଼ିଆ ହେଇଗଲା। ଆଉ କାନ୍ଥିଟା ହେନ୍ତା ଅଛେ ନ, କାନ୍ଥି ହେନ୍ତା ଥିଲେ ବି ଚଲବା, ପାଏନ୍ ତ ନାଇଁ ଗଲେ। ଆଉ ଏଇଟା ପାଏନ୍ ପାଇପ୍ ଏଇଟା ଲାଗିଛେ, ସିଧା ମଟର୍ ନୁ ଫିଟିଂ ହେଇଛେ ଏଇଟା ଟାଙ୍କିକେ। ଆଉ ଏଇଟା ସବୁ ଲାଇନ୍ ମାନେ, ତ ଇନୁ ଯଦି ପାଏନ୍ ଗଲବା ବେଲେ କିନି କାନ୍ଥି ମାନକୁ କରେଣ୍ଟ ଆଏସି, ହେଥିର୍ ଲାଗି ବୋଲିକରି କରବାର୍କେ ପଡ଼ଲା। ଆଉ ଭଲ୍ ବି ନାଇଁ ଦିଶୁଥି, ଆଉ ଖୁରିଗିନା ବି ମାଜବ ବେଲେ ଭିଜି ଭିଜି, ଇହାଦେ ଯେ ପୁରା ବଢ଼ିଆ ହେଇଗଲା ଜାଗାଟା। ଆଉ ଏନ୍ତା ଏଇଟା ଆମର୍ ଘର୍ ଏଇଟା। ଆଉ ଖପର୍ ଘର୍ ଏ ହେବାର୍କେ ଏଇଟା ଟାଙ୍କି ପୁରା ସବୁଆଡ଼େ ଖପର୍ ଘର୍ ଏଇଟା ମାନେ ପଡ଼ିଥିଲା କିନି ବେଲେ ସବୁକେ ସଫା ରଫା କଲି ଆଉ ପାଏନ୍ ଭରିଛେଁ। ଆଡ଼େ ବାରିଆଡ଼କେ ବି ନାଲି ଛାଡ଼ଲା ହେଇଛେ ବେଲେ ପାଏନ୍ ଯାଏସି ଆଡ଼ୁ। ଆଉ ଯେନ୍ତା ବି ଘର୍ ହଉ, ଘର୍ ଯତନ୍ ହେଲେ ଯାଇ ସୁନ୍ଦର୍ ଦିଶସି। ଆଉ ଏଇଟା କମ୍ପ୍ଲିଟ୍ ହେଇଗଲା ଆମର୍ ଖୁରିଗିନା ମାଜବାର୍ ଘର୍। ଆଉ ଏଇଟା କିନି ଆମର୍ ଗାଁ ଖୁଲି ପାଏନ୍ ପାଇପ୍ ଯାଇଛେ, ପାଏନ୍ ସପ୍ଲାଏ, ତ ଏଇଟା ରୋଡ୍ ତିଆର୍ ହେବା କିନି ବେଲେ ଏଇଟା JCB ଗାଡ଼ି ଆସ୍ଲା ବେଲେ ଦେଖିକରି ଯଦି କୁଡ଼ିଥିତା ବେଲେ ଏନ୍ତା ଅବସ୍ଥା ନାଇଁ ହେଇଥିତା। ତ ପାଇପ୍ ବି ଫାଟି ଯାଇଛେ, ତ ଆମର୍ ପରାଟା ଯାକି ଲୁକ୍ ଅସୁବିଧା ହଉଛେ ପାଏନ୍ ଲାଗି, ତ ପାଏନ୍ ତ ନିହାତି ଜରୁରୀ ଏ। ତ ଦେଖୁନ୍, ପୁରା କେତେ ଜୋର୍ ସେ ଫାଟି ଯାଇଛେ ପୁରା। ପାଏନ୍ ଯେତେବେଲକେ ଦେଲେ ବେଲେ ଏଇଟା ସବୁ ଇଆଡ଼ୁ ପାଏନ୍ ପଲେଇ ଯାଉଛେ, ପୁରା ବନ୍ଧ ଲେଖେଁ ଭରିଛେ। ତ ଏଇଟା ଯେତେ ଜଲ୍ଦି ପାରୁଛନ୍ ଏଇଟା କମ୍ପ୍ଲିଟ୍ କରୁନ୍ କାମ୍ ଇ ପାଏନ୍ ପାଇପ୍କେ, ତ ନାହେଲେ ଆମକୁ ଅସୁବିଧା ଭୋଗବାର୍କେ ପଡୁଛେ। ହେନ୍ତେ ବି ପାଏନ୍ ନାଇଁ ଆସ୍ଲା ବେଲେ କେତେ ଗୁଲଗୁଲା ପାଏନ୍ ଲାଗି। ଆଉ ଏଇଟା ଦେଖିକରି ଯଦି କରିଥିତେ ବେଲେ ଏଇଟା ଦୁହୁରି କବାରେ ତାହାକୁ ତ କରବାର୍କେ ପଡ଼ବା, ଆଉ ଯିଏ ବି ଭାଙ୍ଗିଛେ ସେ ତ କରବା ହିଁ କରବା। ତ ଏଇଟା ଦେଖୁନ୍, ପୁରା କେନ୍ତା ନୁଏଁ ଲେଖେଁ ପାଏନ୍ ଆସୁଛେ ଯେ। ଆଉ ଇ ରାସ୍ତାନୁ କିନି ଯାଇ ବି ନାଇଁ ହେବାର୍, ପୁରା ସଲୁଛେ, ପୁରା ପାଏନ୍ ପିକ୍ ଭରି ଯାଇଛେ, କୁଡ଼ଲା ହେଇଛେ କିନି ମାଏଟ୍ ମାନେ ବେଲେ ସବୁ ପୁରା ସବୁଆଡ଼େ ସଲୁଛେ। ତ ଭିଡିଓକେ ଇନୁ ରଖୁଛେଁ। ଆଉ ଯେତେ ଜଲ୍ଦି ପାରୁଛନ୍ ଇ କାମ୍କେ କମ୍ପ୍ଲିଟ୍ କରୁନ୍, ତ ପାଏନ୍ ବି ଆସ୍ଲେ ସୁବିଧା ଏ ସମସ୍ତଙ୍କୁ। ଟାଟା।